ମାଇନ୍ତା ଗୁନ୍ତା ସମସ୍ତଙ୍କୁ ମୋର୍ ଜୁହାର୍, ହାର୍ଦ୍ଦିକ ଅଭିନନ୍ଦନ। କାର୍ତ୍ତିକ ପୁନି ଆଏଲାନ, ପୁଷ୍ ପୁନି ବି ପାଖେଇ ଆଏଲାନ, ସେଥିର୍ ଲାଗି ସମସ୍ତଙ୍କୁ ମୁଇଁ ଭେଟି ଦଉଛେଁ ପୁଷ୍ ପୁନି ଭେଟ୍। କବିତାର୍ ନାଁ ହଉଛେ ପୁଷ୍ ପୁନି ଭେଟ୍। ଦୁର୍ଗା ପଣାର ଗାର୍ଲା କବିତା ବିଚରା ହଉଛେ ଛେଲ୍, ତାର୍ ଭାବ୍ ଧାରେ ରଚିଦେଲି ମୁଇଁ କୁକରାର୍ ଅଧା ବେଲ୍। ପିରତିର୍ ଡୁରେ ବାନ୍ଧି ହେଇଥାନ୍ ଜନ୍ମୁ ଦୁଇ ପରାନୀ, ବଡ଼ା ଲାଡ଼େ ଗେଲେ ଦିନ୍ ଯାଉଥିଲା, ରାଏତ୍ କାଏଁ ନାଇଁ ଜାନି। ମାଇ ଘଏ ତାକେ ଚୁମା ଦେଲା ବେଲେ ଗଞ୍ଜା ହେଇଥିଲା ତୁନ୍, ସିଆନିକେ କହେ ଦମ୍ ଧରିକରି ମୋର୍ ମୁହୁଁ ପଦେ ଶୁନ୍। ଚପ ଚପ କରି ମାରୁଥିଲା ଚୁମା, ସରିଯିବା ପଞ୍ଚ ବେଲ୍, ଅଙ୍ଘା କରି ଧରି କହେଲା ଗଞ୍ଜା, ଆଝେ ହେଇଥାରେ ଗେଲ୍। ରାଏତ୍ ସରିଗଲେ ଲାଡ଼୍ ଭାଙ୍ଗିଯିବା, ଦେଖିଥିଲା କେତେ ସୁଖ୍, ଏତ୍କି ଦିନ୍ ଗା ତୋର୍ ହେଇଥିଲି, ନାଇଁ କରନ ସଉକ୍। ମାଏପ କହେଲା ଆହା ଗଲା ମାଲି ଆମର୍ କପାଲ୍ ହିନ୍, ମନ୍ ଭରି ଘାଏ ଲାଡ଼୍ ହେଇଥାଉଁ, ଫେର୍ ନାଇଁ ଆସେ ଦିନ୍। ସକାଲ୍ ପାଏଲେ ଛାଡ଼୍ ଖାଇ ସୁନା ଭାଉତ ଯାଇଛେ ପଟି, ହୁରୁତ୍ ହଉଛେ ଡହକ୍ ବିକଲ୍, ଚିପି ତାରି ଦେବେ ଟଣ୍ଟି। ଉପର୍ ବାଲାର୍ କାଏଁ ବଛା ନିଛା, କାହାର୍ ଢେଁଟୁ କେତେ ଟାନ୍, ଆମର୍ ଜୀବନ୍ ମଡୁହା ଜୀବନ୍, ତରୁଆର୍ଲେ ଯିବା ଜାନ୍। ପୁରୁ ନାଇଁ ଅଟୁ ଯାହାକେ ଯେତେ ଯେ କାହାର୍ ପେଟେ କେତେ ଠାନ୍, ଦାନିର୍ ଅଁସେ ଜନ୍ମି ଆଇଛୁଁ, କର୍ମେ ଶିକାର ଦାନ୍। ମୁନୁଷ୍ ମରଲେ ମଶାନ୍ ପଦା, ନର୍ଖେ ତାକର୍ ଠାନ୍, ଆମର୍ ମରା ତ ଗର୍ଭେ ଧରା ହୋ, ଦେଖ୍ ତ କେଡ଼େ ମହାନ୍। କୁକରା ଚିମ୍ରା ମଲା ମୁର୍ଦାର୍ ଦେଖିଛେ କିଏ ବାହାରେ, ଶିକାର୍ ଫୁଟକ ଲାଗି ବଲିକରି ଘିଚା ଟନା ଘରେ ଘରେ। ମାଏପ କହେଲା ବୁଝୁଛେଁ ରେ ଧନ, ନାଇଁନ ରେ ଦିନ୍ ଦୂରେ, ପୁଷର୍ ପୁନିକେ ମୋର୍ ପାଲି ଗେହ୍ଲା, ଭେଟ୍ ହେମା ଯମପୁରେ।